ମୋର୍ ନାତେନ୍ ମାନକର୍ ଗଣେଶ ପୂଜା ନୂଆଖାଇ ଛୁଟି ହେଲାନ ବେଲେ ଏଟା କେନ୍ଦୁଝରରୁ ମୋର୍ ସାନ୍ ନାତେନ୍ ମାନେ ଆଉଛନ୍ ବେଲେ ଏଟା ରନ୍ଧା ବଢ଼ା ଫଟାଫଟ ଦୁହେଁ ମିଶିକିରି, ଆମେ ଦୁହେଁ ମିଶିକିରି ଫଟାଫଟ ଫଟାଫଟ କରିଦଉଛୁଁ। ଇହାଦେ ପହଞ୍ଚିବେ, ଭାତ ହେଲାନ, ଚାଲିଛେ। ମୋର୍ ସାନ୍ ନାତେନ୍ ଚିଙ୍ଗରି ଖାଏସି, ଚିଙ୍ଗରା। ବି ବୋଲସି ତ, ବି ଖାଏମି କହେସି, ତାକେ ବୁଇ କହେସି, ବି। ବେଲେ ତାର୍ ଲାଗି ଇଟା ଚିଙ୍ଗରା ଆନି ଦେଇଛେ। ଆଉ ଗୁଟେ ନାତେନ୍ ମାଛ୍ ଖାଏସି, ବେଲେ ତାର୍ ଲାଗି ମାଛ୍ ଅନା ହେଇଛେ। ଇଟା ପୁଆଲ ଛତି ଆଉ ଭାଜି ଶାଗ୍ ଇଟା ବନା ହେବା, ମାଛ୍, ଚିଙ୍ଗରି ଆଉ ଇଟା। ବାକି ଏତ୍କିଟା ବନଲାନ। ନାତି ନାତେନ୍ ଆସ୍ଲେ ଦୁହେଁ ମିଲିମିଶିକି ରନ୍ଧାବଢ଼ାଟା କରି ପକାସୁଁ। ଏକ୍ଲା ଜଣେ ନାଇଁ ପାରେ ହୋ। ଆଉ ବଲ୍ ବଫୁ ଅଛେ? ଆଉ ଜୁଇ ଜୁଆଇଁ ନାତି ନାତେନ୍ ଆସ୍ଲେ ମନ୍ଟା ଏତେ ଉଷ୍ନା ହେସି ଯେ ବଲ୍ ବଫୁଟା କିନି ତାର୍ ସୁଖେ ପଲେଇ ଆଏସି, ହେଲେ ଫଟାଫଟ୍ ହେଇଯାଏସି। ମାଛ ଭଜା, ଇଟା ଚିଙ୍ଗରାକେ ତେଲରେ ଭଜା ହେଇଛେ। ତାପରେ ଜିରା, ଧନିଆ, ବାଟଲାଟା ମସଲା, ମିର୍ଚା ଦେଇକିରି ଇଟା ବାଟଲା ମସଲାକେ କଷା ହଉଛେ। ଇଟା ବନବା ଚିଙ୍ଗରା ମସଲା। ଟମାଟର ଦେଇ ଦେଇକିରି କଷି ଦିଆଗଲା। ତେଲରେ ଫ୍ରାଏ କଲା ଚିଙ୍ଗରା ଆଉ ଆଲୁକେ ମସଲାରେ ଲଗେଇ ଦେଇକିରି କଷିକିରି ତାପରେ ପାଏନ୍ ଦେଇ ଦିଆଯାଇଛେ। ବେଶ ଭଲ୍ କରି ଫୁଟିଗଲେ ଇଟା ରେଡି ହେଇଯିବା। ପୁଆଲ ଛତି ମସଲା, ପୁଆଲ ଛତି ରେଡି। ଇଟା ଭିକମପୁରର ଗନ୍ତିଆ ଘରର ଖଲାବାରି ଗୁଡ୍ଡା ଥି ପୁଆଲ ଛତି ଫୁଟିଥିଲା, ବେଲେ ମୋର୍ ଶଲା ଇଟା ଆନି ଦେଇଥିଲା। ଇଟା ପୁରା ଦେଶୀ ପୁଆଲ ଛତି। ପହଞ୍ଚି ଆଇଲେ ନ, ୱାଓ, ମୋର୍ ନାତେନ୍, ୱାଓ, ୱାଓ, ୱାଓ। ନାତେନ୍, ୱାଓ, ୱାଓ, ମୋର୍ ଦୁଇ ନାତେନ୍ ପଲେଇ ଆଇଲେ। ଗୋଡ଼ ତ ଛୁଇଁ ଦିଅ। ୱାଓ। ହଁ ବେଟା, ଭଲେ ଥା, ଭଲେ ଥା, ଭଲେ ଥା, ଭଲେ ଥା। ନିନି? ଆଇଲୁ? ହଁ। ଦୁଇ ନାତେନ୍ ପଲେଇ ଆଇଲେ। ନାତେନ୍‌କେ ତାର୍ ଆଇ ଖୋଇ ଦଉଛେ ଚିଙ୍ଗରା ଝୁରି ଆଉ ଚିଙ୍ଗରା ତୁନ୍, ଝୁରି ଭଜା। ଆଉ କୁଲେ ବସିକରି। ହଁ, କୁଲେ ବସିକରି ଖାଉଛୁ। ୱାଓ। ନିନିକେ ମୁଇଁ ଖୋଇ ଦଉଛେ। ହଁ, ନିନି, ମୁଇଁ ନିନିକେ ଦାଦା ଖୋଇ ଦଉଛେ, ଦାଦା ଖୋଇ ଦଉଛେ ଚିଙ୍ଗରି। ଚିଙ୍ଗରା ଗୁଟେ ଖାଇଦେ ବେଟା, ଖାଇଦେ, ଖାଇଦେ, ଖାଇଦେ ଗୁଟେ ଚିଙ୍ଗରା। ଦେ ରେ, ଉଛଲେ ଦେ। ନିନି ଖାଇଦେ, ଖାଇଦେ ଗୁଟେ ଚିଙ୍ଗରା। ହଁ, ନିନି ଚିଙ୍ଗରା ଖାଉଛେ। ଲାଗିଛେ ଭାତ, ରାହେଡ଼ ଦାଏଲ୍, କଡି ଭେଣି ପାତଲଘଣ୍ଟା ଖଟା, ଆଲୁ ଭଜା, ଝୁନଗା ସନ୍ତଲା, ଭାଜି ଶାଗ୍ ଆଉ ପୁଆଲ ଛତି। ତତେ କାହାକେ ଭଲ୍ ଲାଗ୍ସି ରେ? ଦାଦାକେ? ଏ ବାଗୁ, ମୋର୍ ଚାରିଟା ନାତେନ୍। ଚାରି ନାତେନ୍‌ରୁ ଇଟା ହଉଛେ ମୋର୍ ସାନ୍ ନାତେନ୍, ଛେଦଲି ନାତେନ୍ ଆଏ ଇଟା ମୋର୍। ଏ ବୁଆ, ମୋର୍ ନାତେନ୍ ମାନେ ଗୁଡ଼ର୍ ମଡ଼ା ସୁଆଁଲି ଅଜା ଭଲ୍ ପାଏସନ୍ ବୋଲି ଗୁଡ଼ର୍ ମଡ଼ା ସୁଆଁଲି ବନେଇକରି ଆନିଛନ୍। କେତେ ମିକ୍ସଚର୍, ଚୁଡ଼ା ମିକ୍ସଚର୍, ମିକ୍ସଚର୍, ଗାଁଠିଆ, ମୋର୍ ନାତେନ୍ ମାନେ ଅଜା ଖାଏବା ବୋଲି ଧରିକରି ଆଇଛନ୍ ରେ।